ହ୍ୟାଲୋ ଏଭ୍ରିୱାନ୍, ଜୟ ଜଗନ୍ନାଥ। ମୁଇଁ ଦିତି ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ଆଉ ଗୋଟେ ନୂଆ ମିନି ବ୍ଲଗ୍କେ। ଆମର ଗିରେଲ ଗଛେ କେତେ ସାରା ଗିରେଲ ଫୁଲ ଫୁଟିଛେ ପରେ। ବାପା ବଜାର ଯିବି କହିଲେ ବେଲେ ସବୁ ଯାକ ତୁଲି ପକାସୁଁ ଏକା। ଇ ଘର ବାରିନ ତ ପୁରା ଗୋଟେ ବାଲ୍ଟିକେ ଟିକେ ଜଷ୍ଟ କମିଥିଲା, ଏତେ ସାରା ଗିରେଲ ଫୁଲ ଫୁଟିଥିଲା। ତୁଲବାରଟା ତ କିଛି ନାଇଁ ଲାଗେ, ବାଛଲା ବେଲେ କେନ ଚିନ୍ତାଟା ଲାଗ୍ସି ରେ ବୁଆ। ତାନୁ ଇନ ତୁଲି ସାରିଦେଲୁ ଯେତେବେଲେ କହିଲେ କି ଆର ବାରିନ ଫେର୍ ଗୁଟେ ଗଛ ଅଛି, ସେନଟା ବି ଗୁଡ଼ା ଦଉ ତୁଲମା। ଫେର୍ ଆଉ ଗୋଟେ ଖାଲି ବାଲ୍ଟି ଧରିକିନା ବାହାରି ପଡ଼୍ସୁଁ ଆମର ଆର ବାରିକେ। ଏଇଟା ସନ୍ଧ୍ୟା ଟାଇମ୍ ପରେ ସୂର୍ଯ୍ୟାସ୍ତ ହେଉଛି, କେଡ଼େ ସୁନ୍ଦର ଲାଗୁଛି। ଭିଡ଼ିଓଟା ଯଦି ତମକେ ଭଲ ଲାଗୁଛେ, ଲାଇକ୍ ଟେ, ସେୟାର ଟେ ଆଉ ସବସ୍କ୍ରାଇବ୍ ଟେ କରବାର୍ କେ ନାଇଁ ଭୁଲବ। ଫେର୍ ଇଟା ଆଉ ଗୋଟେ ଗଛ ଥିସି ଯେ ସେନ ବାହାରି ପଡ଼୍ସୁଁ ତୁଲିକି। ଇନ ବି ଅଧା ବାଲ୍ଟି ପାଖାପାଖି ଧରିକିନା ପଲେଇ ଆଏସୁଁ ଆମେ ଆମର୍ ଘରକି। ଦେଖ, ଏଇଟା ଆଏ ଆମର୍ ସେ ବାରିର୍ ଗିରେଲ ଫୁଲ, ଆଉ ତାରପରେ ଏଇଟା ବାଲ୍ଟିରେ ଅଛେ ଘରରଟା। ସବୁ ଧରିକିନା ବସି ଯାଏସୁଁ ବାଛବାର୍ ଲାଗି। ସେବେଲେ ମେକା ମଞ୍ଜି ଯେନ୍ ନାଇଁ ପକେଇଥିଲୁ କେଁ, କେଡ଼େ କେଡ଼େ ଗଛ ହେଇଗଲାନ ଯେ। ଦେଖ, ପାଏନ୍ ଟିକେ ଦେବି ବୋଲି ଆସିଥିଲି ସକାଲୁ ସକାଲୁ, ବଢ଼ିଆ ଲାଗୁଥିଲା ପୁରା। ତାର୍ ସାଙ୍ଗେ ସାଙ୍ଗେ କୋବି ପଲ୍ହା ବି ପକେଇ ଦେଇଥିଲୁ। ଫେର୍ ଦେଖାହେମା ଗୋଟେ ନୂଆ ଭିଡ଼ିଓରେ, ଏତେବେଲେ ରହିଲି, ଟାଟା।